ଜୁହାର, ଜୟ ଜଗନ୍ନାଥ ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ? ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଆଜି ଦେଖୁଛନ୍ ତ ଏନ୍ତା ମାନେ କରୋନାର ଭୟାବହତା କେନ୍ତା ଦିନକେ ଦିନ ବଢ଼ି ବଢ଼ି ଚାଲିଛେ। ଆମର୍ ଇନକେ ବି ପ୍ରବାସୀ ଓଡ଼ିଆ ମାନେ ବହୁତଟେ ଫିରୁଛନ୍, ହେଥିର୍ଲାଗି ବରଗଡ଼ ଯାକ ପଲେଇ ଆଇଲାନ କରୋନା। ବରଗଡ଼ରେ କେତେଟେ ବାହାରି ଗଲେନ। ବରଗଡ଼, ବଲାଙ୍ଗୀର, ସମ୍ବଲପୁର ସବୁନ ବହୁତ ମାନେ କରୋନା ପଜିଟିଭ୍ ବାହାରିଲେନ। ବେଲେ ଏଥିର୍ଲାଗି ତ ଲକଡାଉନ୍ ଫେର୍ ବଢ଼ବା ଲେଖେ ଲାଗୁଛେ। ଏନ୍ତା ଲକଡାଉନ୍ ଥି ଘରେ ରହି ରହି କାଣା ଆଉ କର୍ମା? ଘରର୍ ଲୁକେ ବି ବାହାରେ ଯେନ୍ ଟିକେ ବାହାରିଆ ଜିନିଷ୍ ଖାନା ପିନା କରୁଥିଲେ, ସେଟା ବି ବନ୍ଦ ହେଇଯାଉଛେ। ସେଥିର୍ଲାଗି ସେମାନେ ଭଲ୍ ଭଲ୍ ଜିନିଷ୍ ଖାଇବାର୍ ଲାଗି ଖୋଜୁଛନ୍। ସବୁବେଲେ ମନ୍ କରୁଛନ୍ ଇଆଡ଼ୁ ସିଆଡ଼ୁ। ବେଲେ ହେଥିର୍ଲାଗି କିଛି ନୂଆ ନୂଆ ଜିନିଷ୍ ବନଉଥାଉଁ, ଘରେ ଖାଉଥାଉଁ ଆଉ ଘରେ ଭଲ୍ ହିସାବେ ଥାଉଁ। ଇଟା ହିଁ ମାନେ ମୁଇଁ କହେବାର୍ ଲାଗି ଚାହୁଁଛେଁ। କିନ୍ତୁ ଘରୁ ନାଇଁ ବାହାରଲେ ଭଲ୍ ଏ। ଘରୁ ଯେତ୍କି ନାଇଁ ବାହାରବେ କିନି, ଆମର୍ ନିଜର୍ ଲାଗି ସୁରକ୍ଷିତ୍ ଏ ସେଟା। ନିଜର୍ ଜୀବନ୍କେ ତ ସମକିରର୍ ଡର୍ ଅଛେ, ସେଥିର୍ଲାଗି ସୁରକ୍ଷିତ୍ ହିସାବରେ ଘରେ ରହେମା ହିଁ, ସମସ୍ତେ ରହେବାର୍ ଲାଗି ଚେଷ୍ଟା କର୍ମା। ବେଲେ ବନାମା ଆଜି ଗୁଟେ ହେନ୍ତା ନୂଆ ଆଇଟମ୍ଟେ। କାଣା ବନଉଛେଁ ଦେଖୁନ୍। ଆମର୍ ଭାରତୀୟ ମାନକର୍ ବେଶୀ କି, ହଁ, ଆମର୍ ଭାରତରେ ହିଁ ବେଶୀ ସବୁ ସ୍ତ୍ରୀ ଲୋକମାନେ, ଘରର୍ ଗୃହିଣୀ ମାନେ ଜିନିଷ୍ ୱେଷ୍ଟ ନାଇଁ କରନ୍। କେନ୍ସି ଜିନିଷ୍ ବି କେନ୍ତିକିରି ପକା ନାଇଁ ଯିବା ସବୁବେଲେ ଚାହେଁସନ୍। ଏନ୍ତା କି ମାନେ କେନ୍ସିଥିର୍ ଚୁପା ବି ଯେନ୍ତା ମାନେ କିଛି ଗୁଟେ ୟୁଜ୍ରେ ଆସ୍ବା, ସେଟା ସବୁବେଲେ ଚେଷ୍ଟା କରସନ୍। ହେ ହିସାବେ ମାନେ ଯେନ୍ତା କି ଜହ୍ନି ଚୁପା ହେଲା, ତାମାନେ କଦେଲ୍ ଚୁପାକେ ବି, କଞ୍ଚା କଦେଲ୍ର ଚୁପାକେ ବି ଚଟନି ବନେଇ ଦେସନ୍, ଜହ୍ନି ଚୁପାକେ ବି ଭଜା ଭୁଜି କରସନ୍। ମୁଇଁ ତ ନିଜେ କରସି ଆଉ ବହୁତ ଟେଷ୍ଟି ଲାଗ୍ସି ବି ସେଟା। କେବେ କେବେ ଆପଣଙ୍କର୍ ନ ସେୟାର ବି କରମି, ଦେଖିବେ, ଆପଣମାନେ ବି ସେ ଅନୁସାରେ ଘରେ ବନାବେ। ବେଲେ ଆଜି କାଣା ବନଉଛେଁ ଦେଖୁନ୍। ଇଟା ହଉଛେ ଭେଣ୍ଡି, ଦେଖିପାରୁଥିବେ କାଟି ଦେଇଛେଁ ଭେଣ୍ଡି। ଇଟା ସୋଜ୍ ଭେଣ୍ଡି ନୁହେଁସେ, ସୋଜ୍ ଭେଣ୍ଡି ବେଲେ ଖାଇଲା ଭେଣ୍ଡି ଆଏ। କିନ୍ତୁ ଭେଣ୍ଡି କାଣା ହେସି କି ରହିଯାଏସି ଦିନାଦୁ ବେଲେ ଟିକେ ଫ୍ରିଜରେ ବି ରଖିବେ କିନି, ଟିକେ କୁହିଲା ବାଗିର୍ ବି ହେଇଯାଏସି, ମାନେ ପଚିଗଲା ବାଗିର୍ ବି ହେଇଯାଏସି, ପାଏନ୍ ପେଚ୍ କରସି। ଆଉ ଦୁଇ ନମ୍ବର ବୁଢ଼ା ହେଇଯାଏସି ଭେଣ୍ଡି। ରହି ରହି ବି ଭେଣ୍ଡି ଝୁଲେର୍ ଇଟା ମାନେ ସବୁ ମାନେ ବୁଢ଼ା ହେଲା ବାଗିର୍ ହେଇଯାଏସି ଆର୍ ଟେଷ୍ଟ ବି ନାଇଁ ଲାଗେ। ବେଲେ ହେନ୍ତା ଭେଣ୍ଡି ଥିଲା ଘରେ, ସେଥିର୍ଲାଗି ଫିକିଦେମା ଯାହା, ଏଥିରେ ଗୁଟେ ଜିନିଷ୍ଟେ ବନାମା। ଇ ଭେଣ୍ଡିକେ କାଟି ଦେଇଛେଁ, ଦେଖୁଥିବେ, ଭେଣ୍ଡି ମଞ୍ଜିନୁ ତ ଚିହ୍ନି ପାରୁଥିବେ। ଏ ଦେଖୁନ୍, ଭେଣ୍ଡି ମଞ୍ଜି। ବେଲେ ଏନ୍ତା ଭେଣ୍ଡିକେ କାଟି ଦେଇଛେଁ। ଏଥିରେ ଯେତ୍କି ଦରକାର, ଇହାଦେ ନାଇଁ କହେ କାଣା ବନାମା ଯେ, ଅବଶ୍ୟ ଥମ୍ବନେଲ୍ ଦେଖିକିରି ଆପଣମାନେ ଜାନି ସାରିଥିବେନ, ଭେଣ୍ଡିଥି ବନାମା। ଯେତ୍କି ଦରକାର ପାଏନ୍ ଦେମା, ହଉ କହି ଦଉଛେଁ ନାଇଁ ଲୁକେ। ଦେଖୁନ୍, ଇ କପ୍ରେ, ଇଟା ଗୁଟେ କପ୍ ଏ, ଇ କପ୍ରେ କପେ ପୁରା ନାଇଁ ଦେଇ, ଏତ୍କି, କପେନୁ ଟିକେ କମ୍ ପାଏନ୍ ଦେଇ ଦଉଛେଁ। ହେଲା, ପାଏନ୍ ଦେଇଦେଲି। ଇହାଦେ କାଁ କର୍ମା, ଏଟାକେ ଚିଟକିମା। ଚିଟକିଲେ କାଁ ହେବା? କାଣା ବନାମି କହି ଦଉଛେଁ, କହିଲି ନା, ଜିଲବି ବନାମା ଏଟାକେ। ଜିଲବି କାଣା ହେସି କି ଘେଙ୍ଗାଲିଆ ଜିନିଷ୍ ଥି ବଢ଼ିଆ ହେସି। ବେଶୀ କରି ତ ମଇଦାକେ ଯେନ୍ତା କରି କରସନ୍ ଯେ ଆପଣମାନେ ଦେଖିଲେ ସେ ପ୍ରୋସେସ୍ ଯେନ୍ମାନେ ଦେଖିଥିବେ ଜାନିଥିବେ ଅବଶ୍ୟ। ଆଉ ଯେନ୍ମାନେ ଟିକେ ଅସ୍କଟାସନ୍ କିନି, ବହୁତ ଅସ୍କଟାବେ, ସେମାନେ ରାତିରେ ମଇଦାକେ ଚିଟକି ଦେସନ୍ ଆରୁ ଥୁଇ ଦେସନ୍ ଢାପିକିରି। ମଇଦାକେ ଗୁଲେଇ ଦେସନ୍ ପାଏନ୍ ଥି ଆଉ ଢାପିକିରି ଥୁଇ ଦେସନ୍। ଦିନେ ଖରା ମାସେ ଦିନେ ଥି ହେଇଯାଏସି, ଗୁଟେ ରାତି ଥି। ବାକି ଯଦି ବାକି ଦିନ ଶୀତ୍ ଦିନ କି ବର୍ଷା ଦିନ ହେଇଥିବା ବେଲେ 2 ଦିନ ଲାଗ୍ସି। 2 ଦିନ ହେନ୍ତେ ଢାପିକି ରଖି ଦେଇଥିବେ ବେଲେ ସେଟା ପୁରା ଫନ୍ ଫନେଇ ଯାଏସି, ଉପରେ ଫେପଲ୍ ବାଗିର୍ ହେଇକିରି ବେଶୀ ହେଇଯାଏସି, ଫୁଲି ଯାଏସି। ବେଲେ ଏନ୍ତା ଗନ୍ଧା ଗନ୍ଧସି ଯେ କିନି ସେ ଜିଲବି। ଆମେ ଏତେ ମାନେ ଜିଲବି ଯେତେବେଲେ ଘିନି ଆନୁଛୁଁ, ଆମକୁ ମୁହଁକେ ତ ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି। କିନ୍ତୁ ସେଟା ଯେନ୍ତା ପ୍ରୋସେସ୍ରେ କରାହେସି, ଯେନ୍ ବତଉଛେଁ, ମଇଦା କୁହେଇକିରି କରସନ୍, ସେ ଗନ୍ଧି ଶୁଙ୍ଘଲେ ଆପଣମାନେ ଆଉ ନାଇଁ ଖାନ୍। ହଁ, ସେ ଗନ୍ଧି ଶୁଙ୍ଘଲେ ଆପଣମାନଙ୍କୁ ଆଉ ନାଇଁ ରୁଚେ। ବେଲେ ହେନ୍ତା ମାନେ ସେଟା ଘେଙ୍ଗଲିଆ ବି ହେଇଯାଏସି, ସେ ମଇଦା ଯେନ୍ କୁହେଇ ଦେସନ୍। ଇଟା ମାନେ ଘେଙ୍ଗାଲ୍ ଜିନିଷ୍ରେ, ଇଥିରୁ ଜାନ୍ଲା ଯେ ଘେଙ୍ଗାଲ୍ ଜିନିଷ୍ରେ ବହୁତ ବଢ଼ିଆ ହେସି। ସେଥିର୍ ଲାଗି ଭେଣ୍ଡି ବି ତ ଗୁଟେ ଘେଙ୍ଗଲିଆ ଜିନିଷ୍ ଏ, ଘେଙ୍ଗଲିଆ ପରିବାଟେ ବେଲେ ଇଥିରେ କାଁ କରି ନାଇଁ ହେବା। ଇଥିରେ ଆମେ ଆଜି ଜିଲବି କର୍ମା, ଆଉ ଦିନେ ମୁଇଁ ସରସତିଆ ବନାମି। ଆମର୍ ସମ୍ବଲପୁର ଅଞ୍ଚଳର, ପଶ୍ଚିମ ଓଡ଼ିଶାର ଗୁଟେ ବଡ଼ ବଢ଼ିଆ ଟେଷ୍ଟି ଜିନିଷଟେ, ଖାଇବାର୍ ଜିନିଷଟେ। ସେଟା ଧୀରେ ଧୀରେ ମାନେ ଲୋପ୍ ପାଇଯାଉଛେ। ସେଟାକେ ମୁଇଁ ବନେଇକିରି ଦେଖାମି କେନ୍ତା କରି ବନାସନ୍, ଆପଣମାନେ ବି ଘରେ କରବେ। ଖାଲି ଯେନ୍ ମାନେ ବନାସନ୍ କିନି, ତାର୍ ବଂଶଧର ଦୁଇ ଜଣ ଅଛନ୍ ଖାଲି ଇହାଦେ, ବାପ୍ ପୁଅ ଦୁଇ ଜଣ ବନଉଛନ୍। ଅବଶ୍ୟ ସେ ବାପାଟା ଯେନ୍, ତାର୍ ମିସେସ୍ ବି ବନଉଛନ୍, ଏମାନେ ତିନି ଜଣ ବନଉଛନ୍, କିନ୍ତୁ ପୁରେଇ ନାଇଁ ପାରବାର୍, ଏତେ ସପ୍ଲାଏ ବି କରୁଛନ୍ ସେମାନେ। ସେଟା ସହଜେ ବନେଇ ନାଇଁ ହୁଏ। ମୁଇଁ କେତେ ଦୂର୍ ଜାନ୍ମି ଚେଷ୍ଟା କରମି, ଆପଣମାନଙ୍କୁ ଦେଖାମି। ଇହାଦେ ଆମେ ଭେଣ୍ଡି ଥି କର୍ମା। ଦେଖୁନ୍, ଭେଣ୍ଡିକେ ଚିଟକି ଚିଟକି ତାର୍ ଘେଙ୍ଗାଲ୍ ଯାକ ବାହାର୍ କରିଦେଲି। ତାପରେ କାଁ କର୍ମା ମୁଇଁ ବତାମି ଟିକେ ବାଗି। ମୋର୍ ହଜବେଣ୍ଡ କହିଲେ ନ ଚାହା ଟିକେ ବନେଇ ଦେବାର୍ ଲାଗି, ବନେଇ ଦେସି, ଫେର୍ ଆଇମି ଆପଣଙ୍କ ନିକେ। ଦେଖୁନ୍, ତାର୍ ଘେଙ୍ଗାଲ୍ ଯାକ ବାହାରି ପଡ଼ଲାନ, ପୁରା ଘେଙ୍ଗଲିଆ ହେଇଗଲାନ, ଦେଖି ପାରୁଥିବେ ବେଲେ ଦିଶୁଛେ ପୁରା କେନ୍ତା ଘେଙ୍ଗାଲ୍ ବାହାରି ପଡ଼ଲାନ। ଇହାଦେ ଏଟାକେ ଛାନି ଦେମା। ଆର୍ ଟିକେ ପାଏନ୍ ଦେଲେ ଠିକ୍ ହେବା ବୋଲି ଭାବୁଛେଁ। ଦେଖୁନ୍, ଆର୍ କେନ୍ତା ଅଧା କପ୍ ପାଏନ୍ ଦେଇଦେଲି। ଆର୍ ଟିକେ ଚିଟକିବେ ଭଲ୍ କରି। ଇତାର୍ ଘେଙ୍ଗାଲ୍ ଆମର୍ ବେଶୀ ଦରକାରୀ ଜିଲବିର୍ ଲାଗି, ସେଥିର୍ ଲାଗି ଭଲ୍ କରି ଚିଟକି ଦେଲେ ତାର୍ ସବୁ ଘେଙ୍ଗାଲ୍ ବାହାରି ଯିବା। ବୁଢ଼ା ଭେଣି ହେନ୍ତେ ବି ଫିକିଥିତା ବେଲେ ଏଟାକେ ନେଇକିରି ଯଦି ଗୁଟେ ଭଲ୍ ଜିନିଷଟେ ହେଇପାରୁଛେ, କାଏଁ ନାଇଁ କର୍ମା? ମୁଇଁ ଏନ୍ତା ଜିନିଷ୍ ମାନେ ମନୁ ଭାବି ଭାବି କରସି। ହଁ, ଯେନ୍ ସରସତିଆର୍ କଥା ଆପଣଙ୍କୁ କହୁଥିଲି, ସେଟା ବି ଏନ୍ତା ଘେଙ୍ଗଲିଆ ଗୁଟେ ଗଛ୍ ଅଛେ, ଗଞ୍ଜେର୍ ଗଛ୍ ବଲସନ୍। ଟିକେ ପତରା ଯେନ୍ ଆଡ଼େ ଅଛେ କିନି, ଜଙ୍ଗଲିଆ ଜାଗା ଯେନ୍ ଆଡ଼େ ଅଛେ, ସେନ ହେ ଗଛ୍ ଜହ ମିଲସି। ସେ ଗଛ୍କେ କାଠି ବାଗିର୍ ଖଣ୍ଡ ଖଣ୍ଡ କରି କାଟି ଦେସନ୍, ଛାଲି ଛଡ଼େଇ ଦେସନ୍ ସେ ଗଛ୍ର, ଆରୁ କାଠି ବାଗିର୍ ଖଣ୍ଡ ଖଣ୍ଡ ମାନେ କରି କାଟି ଦେସନ୍, ରାତି ବୁତରେଇ ଦେସନ୍ ପାଏନ୍ ଥି। ଆଉ ସଖାଲୁ ସେଟାକେ ଚୁନା, ଚାଉଲ୍ ଚୁନା ଥି ଗୁଲାସନ୍, ଆଉ ସେଟା ହାତେ ଏନ୍ତା କରି, ଦେଖୁନ୍ କେନ୍ତା ଥିପୁଛେ ମୋର୍ ହାତୁ, ଏନ୍ତା କରି ସେ ପିଠଉ କରେଇରେ ଏନ୍ତା ହଲେଇ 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 କରସନ୍। ଆଉ ଉପରେ ଚିନି ଶିରା ଟିକେ ଛାନି ସାରିଲା ପରେ ଚାରି ଚଉତା କରିଦେସନ୍, ତେଲ୍ ଭିତରୁ ଏକା ଚାରି ଚଉତା କରିକି ଛାନସନ୍। ଆଉ ତାର୍ ଉପରେ ଚିନି ଶିରା ଟିକେ ଘୁରେଇ ଦେସନ୍। ବହୁତ ଟେଷ୍ଟି। ଖାଲି ଚାଉଲ୍ ଚୁନା ନାଇଁ ଦିଅନ୍, ମୁଇଁ ଯେନ୍ କହିଲି ଆପଣଙ୍କୁ, ସେ ପାଏନ୍ରେ କିନି, ଗଞ୍ଜେର୍ର ପାଏନ୍ରେ ଚାଉଲ୍ ଚୁନା ଆର୍ ଚିନି ଟିକେ ବି ଦେଇଥିସନ୍। ତାର୍ ପରେ ହେଇ ସାରିଲା ପରେ ତାର୍ ଉପରେ ଟିକେ ସେଟା ମାନେ ଆମର୍ କେନ୍ ରାଜ୍ୟର ଆଏ କେନ୍, ମୋର୍ ସୋନା ଗୁଜରାଟର ବୋଧେ ଘେବର ଗୁଟେ କରସନ୍। ସେ ଘେବର ବାଗିରଟା, ଗୁଟେ ପ୍ରକାରର ଘେବର ବାଗିରଟା, ଇ ଯେନ୍ ସରସତିଆ, କିନ୍ତୁ ଟିକେ କର୍ ଅଲଗା। ଘେବରରେ ତ ଜହ ଖର୍ଚ୍ଚା ହେସି, କିନ୍ତୁ ଏଥିରେ ଖର୍ଚ୍ଚା ବି ବହୁତ କମ୍, କିନ୍ତୁ ବହୁତ ଫେମସ୍ ଆଏ। ସଭେ ଖାଇବାର୍ ଲାଗି ସେନ୍କେ ଆଏସନ୍। ସେ ଯେନ୍ ତିନ୍ହି ମାଇପିଲା ଯେନ୍ କରସନ୍ କିନି, ସେମାନେ ପୁରେଇ ବି ନାଇଁ ପାରନ୍, ସମକର୍ ଚାହିଦା ପୂରଣ କରି ନାଇଁ ପାରନ୍, ହେତେ ବେଶୀ ଲୋକ୍ ଖାଇ ଆଏସନ୍ ସେନ୍କେ। ମୁଇଁ ବନେଇକିରି ଆପଣଙ୍କୁ ଦିନେ ଦେଖାମି, ନିଶ୍ଚୟ ଦେଖାମି। ଦେଖୁନ୍, ଏଟା ଛାନି ଦଉଛେଁ, ସେ ଭେଡ଼ି ଯାକ ଚିପି ଚିପିକିରି ଛାନି ଦଉଛେଁ। ଇଟା ଏଥର ଫିକିଦେମା, ଆର୍ ଲୋଭ୍ ନାଇଁ ଲାଗେ। ଇତାର୍ ଜିନିଷ୍ ଯାକ ଘେଙ୍ଗାଲ୍ ଯାକ ବାହାର୍ କରିଦେଲି, ଆଉ କାଣା କର୍ମା ବୁଢ଼ା ଭେଡ଼ିକେ, ଏଥର ଫିକ୍ମା। ହଁ, ବୁଢ଼ା ଭେଡ଼ିକେ ବି କିନି ହେନ୍ତା ଯଦି କମ୍ ଅଛେ, ଦୁଇ ଚାରିଟା ଭେଡ଼ି ଅଛେ ବେଲେ ସେଟାକେ ଆମିଲ୍ ବି ରାନ୍ଧଲେ ହେସି। ଆମିଲ୍ରେ ତ ସବୁ ଇଆଡ଼ୁ ସିଆଡ଼ୁ ଜିନିଷ୍ ଦେସନ୍, ଫଲମୂଲ୍। ବେଲେ ଇହାଦେ ସବୁ ଘେଙ୍ଗାଲ୍ ବାହାର୍ କରିଦେଲି, ଦେଖୁନ୍। ସବୁ ହେନ୍ତା ଛାନି ଦେବେ। ଇ ରୁମାଲଟାକେ ଛାନି ଦେଇଛେଁ। ଛାନିଦେଲି, ଏତ୍କି ହେଲା ସବୁ। ପୁରା ଘେଙ୍ଗଲିଆ ଅଛେ ଦେଖୁନ୍, ହାତେ ବି କରି ଦେଖୁଛେଁ ଦେଖୁନ୍। ଦେଖିପାରୁଥିବେ ଆପଣ। ଇହାଦେ ଏଥି କାଁ କର୍ମା, ମଇଦା ଦେମା। ପହଲା ଟିକେ ଖାଇବାର ସୁଢ଼ା ଦେଇଦଉଁ। ଖାଇବାର ସୁଢ଼ା ଏ ମଇଦା ଥି ଏକା ଦେଇଦେଲେ ବି ହେବା। ଜହ ନାଇଁ ଦିଏ, ମୁଡ଼ା ହେଇଛି। ଗୁଟେ ପିଞ୍ଚ ହେବା, ଚୁଟକି, ଗୁଟେ ଚୁଟକି, ବୁଝିପାରୁଛନ୍ ତ ଆପଣ? ଏନ୍ତା କରି ଯେନ୍ ଧରସୁଁ ଆମେ, ଗୁଟେ ଚୁଟକି ହେବା, ଏତ୍କି ସୁଢ଼ା ଦେଇଦେମା। ହେନ୍ତେ ବି ଘେଙ୍ଗଲିଆ ହେଇଯାଇଛେ, ଏଟା ବଢ଼ିଆ ଫୁଲବା। ଏଟା ବେକିଂ ସୁଢ଼ା ଦେଲି, ତାର୍ ପରେ ନୁନ୍ ନୁନା ଏଥି ନାଇଁ ଦଉଁ। ମିଠା ଜିନିଷ୍ ଥି, ମାନେ ଜିଲବି ଜୁଲବା ଥି ନୁନ୍ ନାଇଁ ଦିଅନ୍। ଏଥିରେ ଗିନେ ମଇଦା ନେଇଛେଁ, ଦେଖୁନ୍, ଏଟା ଦେଖିପାରୁଛନ୍ କି ନାଇଁ? ଏଥିରେ ଗିନେ ମଇଦା ଏନ୍ତା ଦେତେଲ୍ ଯାଉଥିମା ଆର୍ ଘାଣ୍ଟତେଲ୍ ଯାଉଥିମା ଏଇଟା। ତଥାପି ଟିକେ ପାଏନ୍ ହେଲା ବାଗିର୍ ଲାଗୁଛେ, ଆର୍ ଟିକେ ମଇଦା ଦେମା। ଆର୍ ଏତ୍କି ଦଉଁ, ଅଧା ଗିନାନୁ ବି କମ୍। ଫେଣ୍ଟି ଦେମା ଭଲ୍ କରି ଇଟା। ଗୁଟେ ଡାଇରେକ୍ସନ୍ରେ ଇଟା କିନ୍ଦ୍ରାବେ, ଏଥିରେ ବଢ଼ିଆ ହେସି। କେନ୍ସିନ ତାମାନେ ମୁଡ଼ା ଢିଣା ବି ନାଇଁ ରହେ। ଇଟାକେ ଏନ୍ତା ଫେଣ୍ଟା ଫେଣ୍ଟି କରବାର୍ ଲାଗି, ବେସନ୍ ଗୁଲବାର୍ ଲାଗି କି ଫେଣ୍ଟବାର୍ ଲାଗି ବହୁତ ବଢ଼ିଆ ହେସି। ଇଟା ଏନ୍ତା ମାନେ ଗୁଟେ ଡାଇରେକ୍ସନ୍ ବୋଲେ ଏନ୍ତା କିନ୍ଦ୍ରଉଛନ୍ ତ ଏନ୍ତା କିନ୍ଦ୍ରାବେ, ଏନ୍ତା କିନ୍ଦ୍ରଉଛନ୍ ଉଲ୍ଟିଆ ଯିବେ ବି ଏନ୍ତା କରି ଖାଲି କିନ୍ଦ୍ରାବେ। ମୁଇଁ ଏନ୍ତା କିନ୍ଦ୍ରଉଛେଁ ବେଲେ ହେଇ ଡାଇରେକ୍ସନ୍ରେ ଏକା କିନ୍ଦ୍ରାମା, ଟିକେ ଫେଣ୍ଟି ହେବା। ଆଉ ଇଆଡ଼େ ଘାଏ ଆଉ ଇଆଡ଼େ ଘାଏ ଯଦି କିନ୍ଦ୍ରାବେ ବେଲେ କିନି ଫେଣ୍ଟି ଭଲ୍ କରି ନାଇଁ ହୁଏ। ଯେନ୍ ଫେଣ୍ଟି ହେବାରଟା ବି ବସିଯିବା, ହେଥିର୍ଲାଗି ଗୁଟେ ଡାଇରେକ୍ସନ୍ରେ 3-4 ମିନିଟ୍ କିନ୍ଦ୍ରାବେ, ଏନ୍ତା ଫେଣ୍ଟବେ। ତାର୍ପରେ ଇଟାକେ ରଖିଦେମା, ଢାପିକିରି ଘଣ୍ଟେ ଲାଗି ରଖିଦେମା। ଦେଖୁନ୍, ଇଟାକେ ଆମେ ଘଣ୍ଟେ ଲାଗି, ଜହ ରାଏତ୍ ରାତ୍ ରଖବାର୍ ନାଇନ, ମାତ୍ର ଘଣ୍ଟେ ଲାଗି ରଖିଦେମି। ଘଣ୍ଟେ ପରେ ଫିର୍ ଆପଣଙ୍କୁ ଆସିକିରି ଜିଲବି ବନାମା, ଆପଣଙ୍କର ଆଗକେ ଆଇମି ଆରୁ ଜିଲବି ବନାମା, କେନ୍ତା କେନ୍ତା କର୍ମା ସବୁ ବତାମି। ଆଜି ଇ ଜିଲବିର୍ ସାଙ୍ଗେ ଆର୍ ଦୁଇ ତିନିଟା ଜିନିଷ୍ ବି ମୋର୍ ବନାବାର୍ ଅଛେ। ଦେଖୁନ୍, ଆଜି ଆମର୍ ରାତିର୍ ମାନେ ଡିନର୍ ହଉଛେ ବିରିୟାନୀ, ଭେଜ୍ ବିରିୟାନୀ। ପନିର୍ ବିରିୟାନୀ ବି କହିପାରନ୍, ଭେଜ୍ ବିରିୟାନୀ ରାତି କରମି। ତାର୍ ସାଙ୍ଗେ ଚନା ମସଲା, ଚନା ମସଲା ତ ନାଇଁ, ଚନା ତରକାରୀ କରମି। ମଟର ଚନା ବତୁରେଇ ଦେଇଛେଁ। ବେଲେ ଚନା ତରକାରୀ, ଭେଜ୍ ବିରିୟାନୀ। ଆମେ ନନଭେଜ୍ ବାଲା ନୁହୁଁ, ଆମେ ନାଇଁ ଖାଉଁ ମାଛ ମାଂସ। ଫେର୍ ବି ମାଛ ମାଂସ ରାନ୍ଧି ମତେ ଭଲ୍ କରି ଆଏସି, କାଏଁ ବେଲେ ମୋର୍ ମା ବାପା ଖାଏସନ୍, ତାହେଲେ ମୁଇଁ ରାନ୍ଧି ଦେସି। ମାଛ, ମାଂସ, ଚିଙ୍ଗୁଡ଼ି, ଯେନ୍ଟା ହେଲେ ବି ରାନ୍ଧି ଦେସି। ଯଦି ହେଟା ବି କେଭେ ସୁବିଧା ହୁଏ ବେଲେ ମୁଇଁ ଦେଖାମି, ମୁଇଁ କେନ୍ତା ଇଏରେ ପ୍ରୋସେସ୍‌ରେ ରାନ୍ଧସି। ଆଉ ମା ବାପା ତ ସବୁବେଲେ କହେସନ୍, ତୁଇ ନାଇଁ ଖାଇଲେ କାଁ ହେଲା, ବହୁତ୍ ଭଲ୍ ଲାଗ୍ସି ତୋର୍ ରନ୍ଧା ବୋଲିକିରି। ବେଲେ ଆଜି ରାତିର୍ ଭେଜ୍ ବିରିୟାନୀ, ଚନା ତରକାରୀ ଆଉ ଜିଲବି। ରାତି ଡିନର୍ ଆମର୍ ଏତ୍କି। ତିନ୍ହିଟା ଭିଡ଼ିଓ କରମି ବୋଲି ଭାବୁଛେଁ। ତିନ୍ହିଟା ନାଇଁ ହେଲେ ବି ବିରିୟାନୀ ଆରୁ ଇଟା ତ କରମି, ଜିଲବି, ଇ ଦୁଇଟା କରମି। ଚନା ତରକାରୀ ଆଉ କେଭେ ବି କରମି। କାଏଁ ବେଲେ ଗୁଟେ ଯୁଡ଼େ ଭିଡ଼ିଓ ଅଲରେଡ଼ି ମୋର୍ ମୋବାଇଲରେ ଅଛେ, ବେଲେ ବେଶୀଟେ ମାନେ ଜମା ହେଇକି ରହିଗଲେ ବି ଠିକ୍ ନାଇଁ ଲାଗେ, ଇଆଡ଼ୁ ସିଆଡ଼ୁ ଗୁନ୍ଦଲେଇ ହେଇଯିବାକେ ପଡ଼୍ସି। ହେଥିର୍ଲାଗି ପହେଲା ଚନା ତରକାରୀଟା ଆଜି ନାଇଁ ଦେଖେ। ହଉ, ଫେର୍ ଘଣ୍ଟେ ପରେ ଜିଲପି କଲା ବେଲେ ଆପଣଙ୍କର୍ ସାଙ୍ଗେ ଭେଟ୍ ହେମା। ଦେଖୁନ୍, ଏଥର ଇଟା ଚିନି ଶିରା ବସଉଛେଁ। ଚିନି ଶିରା ଲାଗି ଦେ ଛୋଟ୍ ଗ୍ଲାସ୍‌ଟେ ନେଇଛେଁ। ଗ୍ଲାସ୍‌ଟେ ପାଏନ୍ ଦେଇଦେମା। ଆର୍ ଟିକେ ଦେଇ ଦେଇଥିମା। ଚିନି ଦେଖୁନ୍, ଯେନ୍ ଗିନାରେ ମଇଦା ନେଇଥିଲି, ସେଇ ଗିନାରେ ଏକା ଚାମଚଟା କାଢ଼ି ଦେସି। ଅଧା ଗିନା ଉପର୍ ଦେଇ ଦଉଛେଁ ଚିନି। ଏଟା ଚାଷନୀ ଲାଗି, ଚିନି ଶିରା ଲାଗି। ଏଟା ଟିକେ ଫୁଟି ଯାଉ, ଆର ଆଡ଼କେ ଡେଗେଇ ଦେମା, ଆଉ ଆମର୍ କରେଇ ବସାମା, ତେଲ୍ କରେଇ ବସାମା। ଦେଖୁନ୍, ସେ ଯେନ୍ ଗୁଲିଥିଲି ଭେଣିର ଘେଙ୍ଗାଲରେ, କେନ୍ତା ବଢ଼ିଆ ଘଣ୍ଟେ ପରେ ବଢ଼ିଆ ହେଇଯାଇଛେ ପୁରା ଇ ବେଟରଟା। ଇହାଦେ ଇଟା ଜିଲବି କର୍ମା। ଇଥିର୍ ଲାଗି ଜିଲବି କରବାର୍ ଲାଗି ମୁଇଁ ଜରିଟେ ନେଇଛେଁ। ଜରିକେ ସେ ଯେନ୍ ଆମେ ତାମାନେ ମେହେନ୍ଦି ମାଖସୁଁ, ଯେନ୍ତା କୋନ୍ କରାହେଇଥିସି, ହେନ୍ତା କୋନ୍ କରିଦେଇଛେଁ, ଏନ୍ତା ଷ୍ଟେପନିଂ କରିଦେଇଛେଁ ଟିକେ। ଆଉ ଇ ଟିପି ଆଡ଼କେ କିନି କାଟିଦେମା, କିନ୍ତୁ ପହେଲା ବେଟର ଭରଲା ପରେ, ନାଇଁ ହେଲେ ସବୁ ଗଲିଯିବା, ପଛେ କାଟମା। ଦେଖୁନ୍, ଚିନି ଶିରା ଫୁଟି ଆଇଲାନ, ଇଆଡ଼କେ ଡେଗେଇ ଦେମା। ଆଉ ଇଆଡ଼େ ଆମର୍ ତେଲ୍ କରେଇ ବସାମା। ଆଉ ଗୁଟେ କଥା ଦେଖୁନ୍, ଫ୍ଲାଟ୍ କରେଇ ବସାଲେ ଯାଇକିରି ହେସି। ଇଟା ନନଷ୍ଟିକ୍‌ର ଗୁଟେ ଫ୍ଲାଟ୍ କରେଇ ଏ। ଦେଖୁନ୍, ଆଉ ଏନ୍ତା ଗାଡ଼ୁଆ କରେଇ ଯଦି ମଝି ଗାଡ଼ୁଆ ହେଇଥିବା, ହେନ୍ତାଟା ବସାବେ ବେଲେ ଜିଲବି କେଭେ ବି ନାଇଁ ହୁଏ। ଇ ଚକୁଟା ବି ଜିଲବିର୍ ଲାଗି ଦରକାର ପଡ଼ବା, ହେଥିଲାଗି ଆନି ହେଇଛେଁ। ଇହାଦେ ଏଥି ଦେଇଦେମା ଘି। ହଁ, ମୁଇଁ ଆପଣମାନଙ୍କୁ କହିଛେଁ ଯେ ମୁଇଁ ମିଠା ଜିନିଷ୍ କଲେ କିନି ଘିରେ ଜହ ପସନ୍ଦ କରସିଁ, ଆଉ ଖାରା ଜିନିଷ୍ ତେଲରେ, ଡାଲଡା ଘିଟା। ଦିନେ ଛାନିଥିଲି ପୁରୀ, ପୁରୀ ବି ମତେ ଘିରେ ଭଲ୍ ଲାଗ୍ସି, ବେଲେ ଛାନିଥିଲି ଆଉ ଏଇଟା ରଖିଦେଇଛେ। ଏଥିରେ ଦୁହି ଯାକର୍ ତରଲି ଗଲେ ଆମେ କରବାର୍ ଆରମ୍ଭ କର୍ମା। ଇହାଦେ ଦେଖୁନ୍, ଏଥି ବେଟର୍‌କେ ମୁଇଁ ଭରି ଦଉଛେଁ, ଯେତ୍କି ଧରବା। ଆଉ ଟିକେ ଫେଣ୍ଟି ଦେଲେ ଠିକ୍ ହେବା ବୋଲୁଛେଁ। ଆମର୍ ଘି ବି ହେଇଗଲାନ, ଇହାଦେକା। ଛାନବାର୍ ଆରମ୍ଭ କର୍ମା। ଇ ଉପର୍ ଆଡ଼ୁ ଟିକେ ଇଟାକେ ରବର୍ ଗୁଟେ ବାନ୍ଧିଦେମା। ବୋଇଲେ କି ଇଟା ଆରୁ ଖୁଲବାର୍ ଡର୍ ନାଇଁ ଥାଏ। ତଥାପି ପଡ଼ି ଯାଉଛେ, କଣା ଟିକେ ରହିଯାଇଛେ କେନ୍ସି। ଦେଖୁନ୍, ମୁଇଁ କେନ୍ତା ରବର୍ ବାନ୍ଧୁଛେଁ। କପଡ଼ା ଥି କରସନ୍, ଗୁଡ଼ିଆ ମାନେ ଯେନ୍ କରସନ୍ କିନି ହୋଟେଲ୍ ଥି, କପଡ଼ା ଗୁଟେ କଣା କରି, ମୋଟା କପଡ଼ା, ପ୍ୟାଣ୍ଟ କପଡ଼ା ଯେନ୍ ଥିସି ପିଲାମାନଙ୍କର, ସେଟାକେ କଣା କରିକି କରସନ୍। ଇହାଦେ ଆମର୍ ଘି ଗରମ ହେଇଗଲାନ। କାଟିଦେଲି ଟିକେ, ଇହାଦେ ବଢ଼ିଆ ହେବା। ଦେଖୁନ୍, ମୁଇଁ କରୁଛେଁ। ଜାଳ କମ୍ କରିଦେଇଛେଁ। ଦେଖୁନ୍ କେନ୍ତା ହଉଛେ ମୋର୍ ବୁନ୍ଦି। ଠିକ୍ ସେପ୍‌ରେ ନାଇଁ ହେବାର୍, ସେମାନଙ୍କର ସେମାନେ ତ ପ୍ରଫେସନାଲ୍ ଆନ୍ ହୋଟେଲର, ମୋର୍ ଆସ୍ତେ ଆସ୍ତେ କରି ଅଭ୍ୟାସ କଲେ ହେବା। ଇଟା ମୁଇଁ ଯେନ୍ କହେଲି ଆପଣଙ୍କୁ ଛୁରୀ ମୋର୍ ଦରକାର ପଡ଼ବା ବୋଲି, ଏବେ ଇଟା ଉଲ୍ଟାବାର୍ ଲାଗି ହିଁ ମୋର୍ ଛୁରୀଟେ ଦରକାର। ଦେଖୁନ୍, ଇହାଦେ ବଢ଼େଇ ଦେମା ବି ଟିକେ ଜାଳକେ। ବସେଇଦେମୁ। ଇଆଡ଼ୁ ଆମର୍ ଚିନି ଶିରା ବି ହେଇଗଲାନ। ଏଥିର୍ ଲାଗି କିନି ଜହ ବହଲିଆ ଚିନି ଶିରା ଦରକାର ନାଇଁନ, ଟିକେ ଟିକେ ବହଲ୍ ହେଲେ ବି ହେବା। ମାନେ ସେ ଅଠା ବାଗିର୍ ହେଲେ ଭଲ୍ ହେବା। ନୁହେଁ ହୁଏତା। ଆଉ ଟିକେ କମ୍ ହେଇଯିବା ଲେଖେ ଲାଗ୍ଲା ଚିନି, ଆର୍ ଟିକେ ଦେଇ ଦଉଛେଁ ଦେଖୁନ୍, ବୋଇଲେ ଭଲ୍ ହେବା। ଆପଣମାନେ ଭାବୁଥିବେ ଜିଲପି ତ ଲାଲ୍ ଥିସି, ନାରଙ୍ଗୀ ରଙ୍ଗର୍ ଥିସି, ଇଟା କେନ୍ତା ଧୋବ୍ ଧୋବ୍ ହଉଛେ? ଧୋବ୍ ନାଇଁ ହୁଏ, ଇଟା ଦେଖବେ ହେଇ ନାରଙ୍ଗୀ ରଙ୍ଗ ଏକା ହେଇଯିବା, ବଢ଼ିଆ ହେବା ଇଟା। କାଁଜେ ବେଲେ ଇଥିରେ ରଙ୍ଗ, ଇଥି ଯଦି ପକାବେ କିନି, ଇ ଯେନ୍ ବେଟରରେ ଯଦି ପକେଇଦେବେ ଆପଣ ଇଟା ରଙ୍ଗ କଲର୍ଟା ଟା ପକେଇଦେବେ ବେଲେ କାଣା ହେସି, ଫିକା ହେଇଯାଏସି, ଛାନଲା ବେଲେ ଫିକା ହେଇଯାଏସି। ହେଥିର୍ ଲାଗି ଇଟାକେ ଆମେ ଇ ବେଟରରେ ନାଇଁ ପକଉଁ, କଲର୍‌କେ ଆମେ ଇଥି ପକାମା, ଚିନି ଶିରାରେ ପକାମା। ଦେଖୁନ୍, ବଢ଼ିଆ ହେଇଯାଇଛେ ମୋର୍ ଜିଲପି। ପୁରା କ୍ରିସ୍ପି ହେଇଛେ। ଏଟାକେ ଇହାଦେ ଛାନି ଦେମା। ଆରୁ ଫେର୍ ଥରେ ଦେଇଦେମା। ଫେର୍ ଜାଳ କମ୍ କରିଦଉଛେଁ ଟିକେ। ଇହାଦେ ଟିକେ ଗୋଲ ଗୋଲ ହେଲା। ଇହାଦେ ଆମର୍ ଚିନି ସିରା ବି ପରଫେକ୍ଟ ହେଇଗଲାନ। ଏଟାକେ ଏଥର ଗ୍ୟାସ୍ ଅଫ୍ କରିଦେମା। ଏଥି ଜାଳ ବଢ଼େଇଦେମା। ଆଉ ଏଥି କାଁ କର୍ମା, ଇହାଦେ ଏଟା ଦେଇଛେଁ କେଶର ଟିକେ, ବିରିୟାନୀ ଲାଗି ବି କରିଛେଁ। କେଶର ଦେଖୁନ୍, ପାନିଥି ବୁତରେଇ ଦେଇଛେଁ। ଇଥିରେ ଏକା ଆମେ କେଶର ଦେଲେ ବି କଲର୍ ଆସିଯିବା, ଫେର୍ ବି ଏଥିରେ ଆମେ କଲର୍ ଟିକେ ଦେଇଦେମା, ନାରଙ୍ଗୀ କଲର୍। ଜଷ୍ଟ ଟିକେ ଗୁଟେ ପିଞ୍ଚ ହେବା। ଚିନି ସିରା ଗ୍ୟାସ୍ ବନ୍ଦ କରିଦେଲି ଆଉ ଏଥିରେ ଦେମା। ଦେଖୁନ୍, ଇହାଦେ ଆମର୍ ଜିଲବି ମାନେ ପୁରା ତାର୍ କଲର୍‌ର ହେଇଯିବା। ଫେର୍ ଉଲ୍ଟେଇ ଦେମା ଇଟା। ହେଲା। ଇହାଦେ ଯେନ୍ ଛାନିଥିଲି ଜିଲବି ଯାକ ଏଥି ପକେଇଦେମା। ଆଉ ଗୋଟେ ଚଟୁ ଲଗାବାକେ ପଡ଼ବା। ଯେନ୍ ଏଥିରେ କଲର୍ ଦେଲି, ହେଟା ହଉଛେ ଫୁଡ୍ କଲର୍, ନାରଙ୍ଗୀ, ସବୁ କଲର୍ ରଖିଛେଁ ମୁଇଁ, ନାରଙ୍ଗୀ, ଲାଲ୍ ଆଉ ଶାଗୁଆ। ଆଉ ଯେତେବେଲେ ଯେନ୍ ଜିନିଷ୍ ଦରକାର୍, କେନ୍ ମିଠା ଆଇଟମ୍ ବି ବନାବେ କି କାଣା ବନାବେ ବୋଇଲେ ଫୁଡ୍ କଲର୍ ସବୁ ଦରକାର୍ ପଡ଼୍ସି, ହେଥିଲାଗି ମୁଇଁ ସବୁ ରଖିଥିସି। ପୁରା କ୍ରିସ୍ପି ହେଇଛେ ଜିଲବି। ମାନେ ମିନିଟେ କି 2 ମିନିଟ୍ ପରେ ଇ ଜିଲବିକେ କାଢ଼ିଦେମା, କାଏଁ ବେଲେ ଏଟା ଘାଏକେ ରସ୍ ପିଇ ଦେସି। ବେଶୀ ବେଲ୍ ଯଦି ରଖିଦେବେ ବେଲେ କିନି ଆର୍ ଜିଲବି ଭଲ୍ ନାଇଁ ଲାଗେ, ହେଥିର୍ଲାଗି ଜଲ୍ଦି ଜଲ୍ଦି ରସ୍‌ନୁ କାଢ଼ିଦେବେ। ତାରପରେ ଆର୍ ଥରେ ଦେମା। ଦେଖୁନ୍, ଥରେ ଭରିଥିଲି ମୁଇଁ, କେତେ ଥର ହେଲାନ, ତିନ୍ ଥର ହେଇଗଲାନ ମୋର୍। ଏଟା ଟିକେ ଉଲ୍ଟେଇ ଉଲ୍ଟେଇ ଦେଲେ ରସ୍ ଭଲ୍ କରି ପିଇବା। ହେଲା। ଏଟା ଗ୍ୟାସ୍ ଆଉ ଟିକେ ଜାଲିଦେମୁ, ଭଲ୍ କରି ହଉଥିବା। ତାରପରେ ଏଇଥିରେ ଫେର୍ ଭାଜିଦେମା ବେଟର। ଇହାଦେ ଦେଖୁନ୍, ଏଠି କଢ଼ା କରାହେଇଛେ, ଏଥିରେ ଟିକେ ଏନ୍ତା ମୁଡ଼ି ଦେମା, ନାହେଲେ ପଡ଼ିଯିବା ସବୁ ବେଟର ରୁକଲା ବେଲେ। ସେ ରବରକେ ଫେର୍ ଦେଇଦେମା। ଏୟା ଟିକେ ଉଲ୍ଟେଇ ଦେଲେ ଯାଇ ହେଲା। ବେଲେ ଜାନଲେ ତ ଭେଡ଼ିରେ ବି କେତେ ସୁନ୍ଦର ଜିଲବି ହଉଛେ। ଭେଡ଼ି ମାନେ ବୁଢ଼ା ଭେଡ଼ିକେ ବି ନାଇଁ ଫିକବେ, ଏନ୍ତା ବଢ଼ିଆ ଆଇଟମ୍ ମାନେ ବନେଇ ହେସି। ଇହାଦେ ଇ ରସ୍ ନୁ ଯେନ୍ ପିଇଗଲାନ, ଏଟାକେ ଫେର୍ କାଢ଼ିଦେମା। ନିନି, ଏ ନିନି, ନିନି, କାଏଁ ସରବତ ବନଉଛୁ? ଗୁଲାବର କରୁଛୁ, ଗୁଲାବର। ଏଟା ଟିକେ ମୋର୍ ଯୁଡ଼େ କାମ୍ ଲାଗିଗଲା ବେଲେ ଏଇଟା ଟିକେ ଦେଖୁନ୍ ପୁଡ଼ିଗଲା। ଫେର୍ ବି କିଛି ଖରାପ ନାଇଁ ଲାଗେ, ହେନ୍ତା ପୁଡ଼ି ନାଇଁ, ଟିକେ ଜହ ଖର୍ ହେଇଗଲା ଟିକେ। ଏଇଟା ବି ରସ୍ ବି ପକେଇଦେମି ଡାଇରେକ୍ଟ। ଇଆଡ଼ୁ ଇଟା ରବର ବାନ୍ଧଲେ ଯାଇକିରି। ନାହେଲେ କରି ନାଇଁ ହୁଏ। ଆଜି ରନ୍ଧା ଘର୍ ପୁରା କେଚକେଚା କରିଦେଲି। ମୁଇଁ କହିଛେଁ ତିନିଟା ଜିନିଷ୍ ବନାମି ଆଜି ଡିନରରେ ବୋଲି, ସେଥିର୍ଲାଗି ରନ୍ଧା ଘରର ଅବସ୍ଥା ଆଉ ନାଇଁ କହନ। ଚନା ତରକାରୀ ହେଇସାରିଲାନ, ଏଥର ବିରିୟାନୀ କର୍ମା। ଜିଲବି କରି ସାରିଲା। ଛୋଟ ଛୋଟଟା ଯୁଡ଼େ କରି ଜାଗା ଅଛେ ବେଲେ କାଏଁ ସୋଚ୍ ଯିବା। ହେଲା, ଇହାଦେ ଟିକେ ଭଲ୍ ହେଇ ବସଲାନ ମୋର୍ ଜିଲବି। ଦେଖୁନ୍ କେନ୍ତା ହଉଛେ ଜିଲବି। ଏଟାକେ ଆର୍ ଟିକେ ଉଲ୍ଟେଇ ଦଉଁ, ରସ୍ ଟିକେ ପିଇବା। ଯେନ୍ତା ହେଲେ ବି କିନି ଟିକେ ଖର୍ ପାଗ୍ ହେଲେ ବି ରସ୍ ପିଇବା। ଜିଲବିର ହେଟା ଗୁଟେ ଗୁଣ ଅଛେ, ସେ ଭିତର୍ ଯେନ୍ ଘେଙ୍ଗାଲ୍ ଅଂଶ ନିକେ, ହେଥିର୍ଲାଗି ରସ୍ ଯେନ୍ଥି ହଉ ପିସି। ରସ୍ ନାଇଁ ପିଇବାର୍ ପ୍ରଶ୍ନ ହିଁ ନାଇଁ ଉଠବା। ବାକି ରସ୍ ଟିକେ ପତଲା ହେବାର୍ ଦରକାର୍, ପୁରା ମୋଟା ନାଇଁ କରବେ। ଏଟା ରସ୍ ପିଇ ଦେଲାନ। ଦେଖୁନ୍, ଇହାଦେ ଯେନ୍ କଲି, ଇଟା ବିହାଘର୍ ମାନକୁ ଏନ୍ତା କରସନ୍ କି, ଯେନ୍ ଭୁଜି ଥି ଦେସନ୍, ଭୁଜି ଥି ତ ନାଇଁ, ଟିଫିନ୍ ଥି ଯେନ୍ ଦେସନ୍, ଏନ୍ତା ହିଁ କରସନ୍। ବଏଲେ ଦେଖଲେ ଜିଲବି ବନାବାର୍, ଇହାଦେ ସବୁ କରିଦେସି, ଫେର୍ ଆପଣଙ୍କୁ ସବୁ ଦେଖାମି। ରେଡ଼ି ହେଇଗଲା ପରେ କେନ୍ତା ହେଇଛେ ସବୁ ଦେଖାମି ଆପଣଙ୍କୁ। ହେଇଗଲା ଆମର୍ ଜିଲବି। ଦେଖୁନ୍, ଏଟା ପହେଲା ପହେଲା କରିଛେଁ, ଏଟା ଟିକେ ଭଲ୍ ନାଇଁ ହେଇ। ଏଟା ଏତ୍କି ହେଲା, ଦେଢ଼ ଗିନା, ଖାଲି ଛୋଟ୍ ଗିନାରେ ଦେଢ଼ ଗିନା ମଇଦା ଥି ଇଟା ଏତ୍କି ହେଇଛେ। ଫେର୍ ଆର୍ ଗୁଟେ ବଡ଼୍ ଥାଲିଥି ଫେର୍ ଥାଲେ। ଦେଖୁନ୍ କେତେ ସୁନ୍ଦର୍ ହେଇଛେ, ଟେଷ୍ଟ ବି କଲୁନ, ବହୁତ ବଢ଼ିଆ ହେଇଛେ, କ୍ରିସ୍ପି ହେଇଛେ। ଦେଖେଇ ଦଉଛେଁ ଆପଣଙ୍କୁ। ରସ୍ ବି ଭିତରେ ବହୁତ ବଢ଼ିଆ ପିଇଛେ। ଦେଖି ପାରୁଛନ୍ କି ନି, ବହୁତ ବଢ଼ିଆ ହେଇଛେ। ଏଇଟା ଦୁଇ ନମ୍ବର ଥର କରିଛେଁ ମୁଇଁ, କିନ୍ତୁ ଭେଣ୍ଡି ଝେଙ୍ଗାଲରେ ଆଜି ପହେଲା କରିଛେଁ, କିନ୍ତୁ ବହୁତ ବଢ଼ିଆ ହେଇଛେ। ଦେଖୁନ୍, ଦୁଇ ଥାଲି, ବଡ଼ ଥାଲିରେ ଥାଲେ ଆଉ ଥାଲିରେ ଥାଲେ। ଘରେ ବି ଆପଣମାନେ କରବେ, ୱେଷ୍ଟ ନାଇଁ କରବେ ଜିନିଷ୍, ଯେତ୍କି ମାନେ ୟୁଟିଲାଇଜ୍ ହେଇପାରବା ଯେନ୍ ଜିନିଷ୍ର ବି ମାନେ ବ୍ୟବହାର କରବାର୍ ଲାଗି ଚେଷ୍ଟା କରବେ। ଆଉ ଘରେ କରିକିରି ଦେଖବେ। ନେକ୍ସଟ ଆଉ କାଏଁ କାଏଁ ଥି ବି ଜିଲପି ହେଇପାରସି, ଗୁଲାବ ଜାମୁନର ବି ମୁଇଁ ଗୁଟେ ଦେଇଛେଁ, ଛାଡ଼ିଛେଁ ଭିଡ଼ିଓ, ଦେଖବେ। ଗୁଲାବ ଜାମୁନ ବି ବହୁତ ଜିନିଷ୍ରେ ହେଇପାରସି। ଆମେ ସାଧା ଘରେ ଯେନ୍ ଜିନିଷ୍ ମାନେ ବ୍ୟବହାର କରସୁଁ କିନି, ସେ ଜିନିଷ୍ ମାନଙ୍କୁ ବି ବଢ଼ିଆ ଟେଷ୍ଟି ଗୁଲାବ ଜାମୁନ ହେସି, ସେଟା ବି ବତାମି। ଜିଲପି ବି କାଏଁ କାଏଁ ଥିରେ ହେସି, ସେଟା ବି ନେକ୍ସଟ ବତାମି। ଆଉ ଘରେ କରିକିରି ଦେଖବେ, କେନ୍ତା ଲାଗଲା କମେଣ୍ଟ ବକ୍ସରେ ନିଶ୍ଚୟ ଲେଖବେ। ରହୁଛେଁ, ଫେର୍ ସାକ୍ଷାତ ହେମା। ଆଉ ଦେଖୁନ୍, ମୁଇଁ କହୁଥିଲି ଆପଣଙ୍କୁ, ଆଜି ମୋର୍ ରନ୍ଧା ଘରର ଅବସ୍ଥା ସାଙ୍ଘାତିକ, ସବୁ ଇଆଡ଼େ ସିଆଡ଼େ ପଡ଼ିଛେ, ଦେଖେଇ ଦଉଛେଁ ଆପଣଙ୍କୁ। ଦେଖୁନ୍, ସବୁ ଜିନିଷ୍ କେନ୍ତା ପକେଇଛେଁ ମୁଇଁ। କାଏଁ ବେଲେ ବନେ ଦୁରା ଜିନିଷ୍ ଆଜି ବନାବାର ଅଛେ। ଏଇଟା ବାସମତୀ ଚାଉଲର ଭାତ କରିଦେଇଛେଁ, ବିରିୟାନୀ କରମି ବୋଲି। ଏବେ ଦେଖୁନ୍, ହେଲା, ପନିର, ଏବେ ସବୁ ଜିନିଷ୍ କଂସାଇନା ପଡ଼ିଛେ, ମାନେ କେଡ଼େ କେଚକେଚା ହେଇଛେ। ଦେଖୁନ୍, ସଫା ନାଇଁ କରି ବୋଲି ନାଇଁ କହେବେ, କରମି ମୁଇଁ। ଇତାର୍ ପରେ ପରେ ବିରିୟାନୀର ବ୍ଲଗ୍ଟା କରମି, ଦେଖବେ। ରଖୁଛେଁ ଏତ୍କିରେ। ଜୁହାର। ଭଲ୍ ଭଲ୍ ଥିବେ ସମସ୍ତେ। ଜୟ ଜଗନ୍ନାଥ।